Hello guys, welcome back to my channel. ଆଉ ଆଜି ମୁଇଁ ଭୁବନେଶ୍ୱରରେ ଅଛେଁ, ଆଉ ଯିଏକି ମଟରରେ ସ୍ପେଶାଲ ଆମର୍ କିଶୋର ଭାଇନା। ତ ଆଜି ତାଙ୍କର୍ ଖାଇବା ଟେଷ୍ଟ କର୍ମା। ଆପଣମାନେ ଭିଡ଼ିଓକେ ଲାଷ୍ଟ ତକ୍ ଦେଖୁଥିଅନ୍। ଇନର୍ ଲୋକେସନ୍ ବି ଆପଣମାନକେ କହେବି, ଆଉ ଟେଷ୍ଟ କେନ୍ତା ଲାଗଲା ଏଟା ବି କହେବି। ଆପଣମାନେ ଏନିକେ ଆସିପାରବେ। ଇଟା ହେଲା କିଶୋର ଭାଇନାଙ୍କର ହୋଟେଲ, ନୂଆ ହୋଟେଲ, ନୂଆ ଲୋକେସନ୍। ହୋଟେଲ ବି ବହୁତ ବଡ଼ ଅଛେ, ଆଉ ଯେତେ ଲୋକ୍ ହେଲେ ବି ଆରାମସେ ବସିକରି ଲୋକ୍ ଖାଇ ପାରୁଛନ୍, ସେ ସୁବିଧା ଏବେ କରାହେଇଛେ ନୂଆ ହୋଟେଲରେ। ଇଟା ହେଲା ଟିକେଟ୍ କାଉଣ୍ଟର, ଆପଣକେ ଫାର୍ଷ୍ଟରେ ଟିକେଟ୍ ନେବାର୍ ପଡ଼ବା। ଇଟା ହେଲା ଆମର୍ ଦୁଇଟା ଟିକେଟ୍, ଦୁଇ ଲୋକର୍ ଲାଗି ଦୁଇ ହାଫ୍ କରାହେଇଛେ। ଆଉ ଗୁଟେ କଥା କହେବି, କିଶୋର ଭାଇନାଙ୍କର ଭିଡ଼ିଓ ବନାବାର୍ ଲାଗି ବହୁତ ଲୋକ୍ ଆସୁଛନ୍। ଭାଇନା ଏବେ ମନା କରୁଛନ୍ ସବୁ ଲୋକକେ। ମୁଇଁ ତାକେ ରିକ୍ୱେଷ୍ଟ କଲି କି ଆମେ କଳାହାଣ୍ଡିରୁ ଆସିଛୁଁ ଆରୁ ଭିଡ଼ିଓ ଯେନ୍ତା କରି ବି 2-4 ମିନିଟ୍ର ଗୁଟେ ଭିଡ଼ିଓ ଗୁଟେ ବନାମୁ ବେଲେକେ ଲାଷ୍ଟରେ ସେମାନେ ହଁ ବେଲେ ଆର୍ ପରମିସନ୍ କଲେ, ତାରପରେ ଆମେ ଭିଡ଼ିଓ ବନଉଛୁଁ। ତ ପ୍ଲିଜ୍ ଆପଣମାନକେ ଗୁଟେ ରିକ୍ୱେଷ୍ଟ କରବି, ଆପଣମାନେ ଯଦି ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ ନାଇଁ କରିବେ, ସବସ୍କ୍ରାଇବ୍ କରିଦେବେ ଆଉ ବେଲ୍ ଘଣ୍ଟିକେ ଦବେଇ ଦେବେ। ତ ଆମର୍ ଅର୍ଡ଼ର ଆସିଗଲା। ଦେଖନ୍ କେନ୍ ସାଇଜ୍ର ବର୍ତନରେ ମଟନ୍ ଦିଆଯାଉଛେ ଯେ। ଇନେ ମଟନ୍ ହାଫ୍ରେ ଭାତ୍, ସାଲାଡ଼, ମଟନ୍ ଦିଆଯାଉଛେ। ମଟନ୍ ୱାନ୍ ଟାଇମ୍ ଦିଆଯାଉଛେ। ଭାତ୍ ଆରୁ ସାଲାଡ଼ ଅନଲିମିଟେଡ଼ ଦିଆଯାଉଛେ, ଯେତେ ବି ଆପଣ ଖାଇପାରନ୍। ଆଉ ତାର୍ ସାଙ୍ଗେ ମଟନ୍ ଜୁସ୍ ବି ଅନଲିମିଟେଡ଼ ଦିଆଯାଉଛେ। କେମିତି କ'ଣ ଲାଗୁଛି? ଆଉ ଏବେ ଇନେ ୱାସିଂ ଏରିଆ ବି ବନା ଯାଇଛେ। ଆର୍ ଲୋକ୍ ତ ଦେଖି ପାରୁଥିବେ କେନ୍ ପ୍ରକାର ଭିଡ଼ ହେଇଛେ ଯେ, ବହୁତ ୱେଟିଂ କରବାର୍ ପଡୁଛେ, ତାପରେ ଯାଇକରି ଇନେ ଖାଇବାକେ ମିଲବା। ଏବେ ଫାଇନାଲି କିଶୋର ଭାଇନା ମଟନ୍ ହାଣ୍ଡିରେ ବସଲେ, ତାଙ୍କର୍ ମଟନ୍ ବାଢ଼ବା ୟୁନିକ୍ ଷ୍ଟାଇଲ୍କେ ଆମେ ଦେଖବାର୍ ଲାଗି ପାଇମୁ। ଆଉ ଯେତେବେଲେ ଆମେ ଆସ୍ନୁ, ସେତେବେଲେ କିଶୋର ଭାଇନା ନାଇଁ ବସିଥେ। ସେମାନକେ ପଚାରନୁ ଯେ କହେଲେ ସେମାନେ ଆଜି ମଙ୍ଗଳବାର ତ ଟିକେ ଫାଙ୍କା ଅଛେ ବୋଲିକରି କହେଲେ, ଆଉ ଏବେ ବସିଛନ୍ ହାଣ୍ଡିରେ। ଆଉ ଗୁଟେ କଥା କହେବି, ଇନେ କିଶୋର ଭାଇନାଙ୍କର କଥାବାର୍ତ୍ତା ବହୁତ ବଢ଼ିଆ, ତାଙ୍କର୍ ଷ୍ଟାଫ୍ ବି ବହୁତ ବଢ଼ିଆ ସର୍ଭିସ୍ ଦଉଛନ୍। ଲୋକମାନେ ଭିଡ଼ିଓରେ ଭାଇରାଲ୍ କରିଦଉଛନ୍ କି କିଶୋର ଭାଇନା ଏନ୍ତା ସେନ୍ତା ବୋଲିକିରି, ସେଟା ସବୁ ଭୁଲ୍ ହେ। ଆଉ ଗୁଟେ କଥା, ପର୍ ଡେ 2 କୁଇଣ୍ଟାଲ ମଟନ୍ କରିକରି ସେଟାକେ ଦେବାଟା ବି ଏନେ ସହଜ କଥା ନାଇଁ ସେ। ସେ କେତେବେଲେ ବିଜି ଥିବେ ବେଲେ ସେତେବେଲେ ଯଦି କଥାବାର୍ତ୍ତା ନାଇଁ ହେଇପାରଲେ ବେଲେ ସେଟାକେ ନେଇକେ ଲୋକମାନେ ସେଟାକେ ଭାଇରାଲ୍ କରିଦଉଛନ୍। ଆପଣମାନେ ତ ଦେଖୁଥିବେ ଭିଡ଼ିଓରେ ଲୋକ୍ କେତେ ପରିମାଣରେ ଅଛନ୍ ଯେ, ବହୁତ ଭିଡ଼ ରହୁଛନ୍, ଯେନ୍ଟାକି ବି ଆସିକରି ଘଣ୍ଟା ଘଣ୍ଟା ୱେଟିଂ କରି କରି ଜଗିକରି ଖାଇବାର୍ ପଡୁଛେ। ବହୁତ ବଢ଼ିଆ ଲାଗିଲା। ଫାର୍ଷ୍ଟ ଟାଇମ୍ ଆସିଲେ ନା ଆଗରୁ ଆସିଥିଲେ? ନାଇଁ, ଫାର୍ଷ୍ଟ ଟାଇମ୍ ମୁଁ ଆଇଛି। ଫାର୍ଷ୍ଟ ଟାଇମ୍ ଆସିଲେ। ମୋତେ ବହୁତ ବଢ଼ିଆ ଲାଗିଲା। ମୁଁ ଗ୍ଲେସିୟରରେ ଥିଲାବେଳେ ୟୁଟ୍ୟୁବରେ ଫାର୍ଷ୍ଟ ଟାଇମ୍ ଦେଖିଥିଲି କିଶୋର ଭାଇନା ହୋଟେଲ। ମୁଁ ଏବେ ଯାଉଥିଲି ରାସ୍ତାରେ, ତ ଦେଖା ହେଲା ହୋଟେଲ। ହଁ, ଆପଣ ଲୋକେସନ୍ ବି ଜାଣିନଥିଲେ? ଲୋକେସନ୍ ଜାଣିନଥିଲି, ଏପଟେ ଯାଉଥିଲି ଏପଟେ। ଆଚ୍ଛା। ଦେଖା ହେଇଥିଲା କିଶୋର ଭାଇନା ହୋଟେଲ। ଚାଲ ବସିଯିବା, ଦେଖିବା କିଶୋର ଭାଇନା କି ଅଛନ୍ତି କି ନାହାନ୍ତି। ସେ ମୋତେ ବୁଝେଇଲା, ମୋତେ ବୁଝାଉଛି କ'ଣ? ତାଙ୍କର ବେପାର ହବ। କେମିତି ଟେଷ୍ଟ ଲାଗିଲା? ହଁ, ଟେଷ୍ଟ ଭଲ ଅଛି ଆଉ। ଆଚ୍ଛା, ଏଥିରେ ଫାର୍ଷ୍ଟ ଟାଇମ୍ ଆସିଛ ନା ଆଗରୁ ଆସିଥିଲ? ଆଗରୁ ବହୁତ ଥର ଆସିଛି। ପୁରୁଣା ଯେଉଁଠି ଥିଲା ହୋଟେଲଟା, ସେଠି ବହୁତ ଥର ଖିଆ ହେଇଛି। ଆଚ୍ଛା। ଏଟା ନୂଆ ଖୋଲା ହେଲା, ଜାଣିନଥିଲି। ଆଚ୍ଛା। ବାଟରେ ଗଲାବେଳେ ଦେଖିଲି, ଆଉ ଖାଇଦେଇ ଯିବା କ'ଣ। ଆଚ୍ଛା, ଆଉ ହାଫ୍ କେତେ ଅଛି, ଫୁଲ୍ କେତେ ଅଛି? ହାଫ୍ ଅଛି 150, ଫୁଲ୍ ଅଛି 200 ଆଉ। ଆଚ୍ଛା, ଟେଷ୍ଟ ବଢ଼ିଆ ଅଛି ତ? ଟେଷ୍ଟ ଭଲ ଅଛି। ହଉ, ବହୁତ ବହୁତ ଧନ୍ୟବାଦ ଭାଇ। ଆପଣମାନକେ ହୋଟେଲର ଲୋକେସନ୍ କହିଦଉଛେଁ। ଆଚାର୍ଯ୍ୟ ବିହାରରୁ ଆସ୍ଲା ବେଲକେ ରାଇଟ୍ ସାଇଡ଼୍ ନେ ସୈନିକ ସ୍କୁଲର ଛକ୍ ଅଛେ, ଆଉ ସେନେ ବସ୍ ଷ୍ଟପ୍ ଅଛେ। ବସ୍ ଷ୍ଟପ୍ର ପୁରା ବ୍ୟାକ୍ ସାଇଡ଼୍ ହେଲା କିଶୋର ଭାଇନା ହୋଟେଲ। ଆପଣମାନେ ଦେଖିବେ, ବଡ଼ ବଡ଼ ଅକ୍ଷରରେ ଲେଖା ହେଇଛେ ନା କିଶୋର ହୋଟେଲ ବୋଲିକିରି। ବର୍ତ୍ତମାନ ଆମେ ଖାଇସାରିନୁ, ଆଉ ଟେଷ୍ଟ ବହୁତ ବଢ଼ିଆ ଲାଗିଥିଲା। ଫାର୍ଷ୍ଟ ଟାଇମ୍ ମୁଇଁ ଆସିଥିଲି, ଆଉ ହେପି ଭାଇ ଆଗରୁ ଆସିଥିଲେ। ହେପି ଭାଇ ଆର୍ ମୋର ଦୁଇ ଲୋକ ଆସିଥିନୁ। ହାଫ୍ ଅଛେ 150 ଆଉ ଫୁଲ୍ ଅଛେ 200। ଆମକୁ ବହୁତ ବଢ଼ିଆ ଲାଗଲା। ଆଉ ଆପଣମାନେ ଲୋକେସନ୍ ତ ଜାଣିପାରିଲେ, ବହୁତ ସଂଖ୍ୟାରେ ଆସନ୍ ଆଉ କିଶୋର ଭାଇନାର ଖାଇବା ଖାଇକରି ଯାଉନ୍। ତ ଭିଡ଼ିଓକୁ ଲାଷ୍ଟ ତକ୍ ଦେଖବାର୍ ଲାଗି ବହୁତ ବହୁତ ଧନ୍ୟବାଦ। ଭେଟ ହେମା ଆର୍ ଗୋଟେ ନୂଆ ଭିଡ଼ିଓ ଥି।